ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଆଜି ଆମର୍ ବଡ଼ ମାର୍ ଖରାପ୍ ହେବାର୍ କିନି 9 ନମ୍ବର ଦିନ ହେଇଗଲାନ। 9 ନମ୍ବର ଦିନେ ନଅ କ୍ରିୟା କରାହେସି, ଯେନ୍ଟାକି 9 ନମ୍ବର ଦିନେ କିନି ନଅ ଶୀତଲ ଦିଆହେସି। ତ ଆପଣମାନେ ମୂଲରୁ ଶେଷ ଭିଡ଼ିଓକେ ଦେଖୁନ୍, ଜାନିପାରବେ କେନ୍ତା ପ୍ରକାରେ ସେଟା ହେସି। ତ ଦେଖୁନ୍, ଏଟା ସକାଲୁ ସକାଲୁ ନାସ୍ତା ନୁ ଆରମ୍ଭ ହଉଛେ, ଯେନ୍ଟା ପୁଡ଼ଲା ପିଠା ବନଉଛେ ଆମର୍ ଦିବ୍ୟା। ତ ଆପଣମାନଙ୍କୁ ଏଇଟା 2-3 ଦିନ ଆଗନୁ ପୁଡ଼ଲା ପିଠାର ଭିଡ଼ିଓ ମୁଇଁ ସେୟାର କରିଥିଲି, ତ ଏଟା ଫିର୍ ଟିକେ ଦେଖେଇ ଦଉଛେ। ହଁ, ଆନିଛେ। ତାରପରେ ଏଇଟା ଦେଖୁନ୍, ଆମେ ଯାଉଛୁଁ ଏଇଟା ନଦୀକେ। ଫଟୋ। ତ ଏଇଟା ନଦୀ ଯାଉଛୁଁ ଆମେ, ଆଉ ଯେନ୍ କପଡ଼ା ଲତା ବାଞ୍ଚିଛେ ଗୁଟେ ଯୁଡ଼େ କିନି, ମାନେ କମଲ, ବହୁତ ବଡ଼କା କମଲଟେ ଯେନ୍ଟା ବାଞ୍ଚିଥିଲା, ସେଟାକେ ନଉଛୁଁ ଆମେ କାଚବାର୍ ଲାଗି। ବାକି ସବୁ କଚା ଖନ୍ଦା ସରିଗଲାନ ଆଜିର୍ଥି, ଯେତ୍କି ବି ଥିଲା ସବୁ। ତ ଏଇଟା ମୁଇଁ କହୁଥିଲି କି ଆମେ ନଦୀକେ ଯାଉଛୁ କହିକି ଭିଉ ଦେଖଉଥିଲି ଆପଣମାନଙ୍କୁ। ତାରପରେ ଦେଖୁନ୍, ନଦୀରେ ଟିକେ ପାନିଟା କିନି ଆଜକା ଗୁନ୍ଦଲିଆ ଟାଇପ୍ର ଆସୁଥିଲା। ବହୁତ ହି ସୁନ୍ଦର ବ୍ୟୁଟିଫୁଲ୍ ଭ୍ୟୁ ଅଛେ ନଦୀ କିନାରେ ପୁରା। ତାପରେ ଆମେ ଘରକେ ପଳେଇ ଆସିଲୁ। ଏଇଟା ଦେଖୁନ୍, ମୁଢ଼ି ଦିଟା ଏଇଟା ଖାଉଛେ ଆମେ, ଆଉ ଯେନ୍ ପୁଡ଼ାଲା ପିଠା, ତାର୍ ସାଙ୍ଗେ ଅଛେ ଚଟନି, ପାତଲଘଣ୍ଟା ଚଟନି। ଏଇଟା ଧନିଆ ପତର, ମିର୍ଚା ପୁରା ସରସର ଅଛେ। ଆଉ ଖାଇଲା ପିଲାଟା ଆପଣମାନଙ୍କୁ ନା ଦେଖେନ ସାଙ୍ଗମାନେ। ତାରପରେ ଏଇଟା ବେଲହୁ ବେଲର ଭିଡ଼ିଓ ଏ, 4 ବଜେ ଯେତେବେଲେ ଆରମ୍ଭ ହେଇଥିଲା ଏଇଟା ପିଠାପନା ବନାବାରଟା, ନଅ ଶୀତଲରେ ଯେନ୍ ପିଠାପନା ମାନେ ଦିଆହେସି। ତ ଦେଖୁନ୍, ଏଇଟା ପହଲା ସୁଜିକେ ଘାଣ୍ଟୁଛନ୍, ସୁଜିର ତିଖ୍ରି ବନା ହେବା ଯେନ୍ଟା, ମୁଗ୍ର ତିଖ୍ରି ବି ବନା ହେସି ଆଉ ସୁଜିର ବି ବନା ହେସି। ଆଉ ଏଇଟା ଦେଖୁନ୍, ଅଟା ଚିଟକି କରିକିନି ଏଇଟା ଗୋଲ ଗୋଲ କରି ଏଇଟା ପୁଡ଼ିର୍ ଲାଗି ତିଆରି ଚଲୁଛେ ଏଇଟା। ତ ଏଇଟା ପୁଡ଼ି ବେଲି ସାରିଥିଲେନ। ଦେଖୁନ୍, ଏଇଟା ଗୁଟେ ପହଲା, ଯେନ୍ଟା ପହଲା ଅଗ୍ନି ଦେବତାକେ ଗୁଟେ ଦିଆ ହେସି, ତାରପରେ ଯେତ୍କି ପୁଡ଼ି ଅଛି ସବୁକେ ଛାନବେ। ଆଉ ପୁରା ଅଙ୍ଗାରଟା ମାନେ କି ଜୁଆଟା କେତେ ବଢ଼ିଆ ଭାବେ ଜଲୁଛେ, ଆପଣମାନେ ଦେଖି ପାରୁଥିବେ। ତାରପରେ ଦେଖୁନ୍ ସାଙ୍ଗମାନେ, ଇହାଦେକା ଗୁଟେ ଗୁଟେ କରି ପୁଡ଼ିକେ ଦେଇ ଦଉଛନ୍, ଯେତ୍କି ପୁଡ଼ି ଅଛି ସବୁ ଏନ୍ତା ଘାକ ଘା କରିକିରି ଛାନିଦେବେ। ଆଉ ଏନ୍ତା ବଡ଼ଖା ବଡ଼ଖା କଢ଼େଇ ମାନକେ କାଣା ହେସି, ବେଶୀ ବେଶୀ ଧରାସି କହ ଯେ ହେନ୍ଟେ ବି ଛାନଲେ ଯେନ୍ତା ବରା ହଉ କି ମିଠା ହଉ କି ପୁଡ଼ି ହଉ, କିଛି ବି ହଉ। ତ ଦେଖିପାରୁଥିବେ, ଜୁଏ ଯେନ୍ତା ହିସାବେ ଜଲୁଛେ, ସେ ହିସାବେ ପୁଡ଼ିଟା ବି ହେନ୍ତା ଘାକେ ଘାକେ ଫୁଲି ଯାଉଛେ। ପୁଡ଼ି ଛାନି ସାରଲା ପରେ କିନି, ତାରପରେ ଫିର୍ ବନାବେ, ବିରି ବରା ବନାବେ। ଆଉ ପହେଲା ନୁଲି ତ ସୁଜି ବନା ହେଇ ସାରଲାନ, ସୁଜି ତିଖ୍ରି। ସେଟାକି, ମାନେ କି ଭାଜଲାଟା ଆପଣମାନଙ୍କୁ ଦେଖେଇଛେଁ, ଆଉ ଯେନ୍ତା କରି ତିଖ୍ରି ବାଗି ଯେନ୍ତା ବନା ହେଇଛେ, ସେଟାକି ଆପଣମାନଙ୍କୁ ନା ଦେଖେଇନ, ସେଟା ଖାଇଲା ବେଲେ ହିଁ ଦେଖାମି। ତ ସାଙ୍ଗମାନେ, ଭଏସ୍ ଓଭର୍ ଇହାଦେକା ମୁଇଁ କରୁଛେଁ, ଆଉ ଇନ କେନେ ପାସେ କୁଆ ଗୁଟେ ଗୁବଉଛେ। ତ କେତେ ପ୍ରକାରର ସାଉଣ୍ଡ ବି ଆସ୍ବା, ଆପଣମାନଙ୍କୁ ଶୁନେଇ ଦେବା। ଆଉ କିନି, ସମକିରର୍ ଥି, ମାନେ ସବୁ ଜାତିର୍ ଥି ଅଲଗା ଅଲଗା ହିଁ ହେସି, ଯେନ୍ତା କି ଆମର୍ ଥି ଟିକେ ଅଲଗା କହ, ଯେନ୍ତା କି ନଅ କ୍ରିୟା, ଦଶକର୍ମ କାର୍ଯ୍ୟ, ଇଟା ମାନେ ସବୁ ଯେନ୍ ପୂଜା ପାଠ, ହେଟା ମାନେ କହୁଛେଁ, ତ ଟିକେ ଟିକେ ଅଲଗା ହେସି। ଆଉ ଆମର୍ ଲାଗି ଇଟା ପହେଲା କହ, ଯେନ୍ତା କି ମୋର୍ ବିହା ହେଲା ଦିନୁ ଆଜକେ 13 ବରଷ ହେଲାନ ମୁଇଁ ଆସିଲି, ହେଲେ ଏନ୍ତା କେଭେ ଆମର୍ ଘରେ ନା ହେଇଥାଇ, ମାନେ କି ଏନ୍ତା କିହେ ଆମର୍ ଘରର୍ ନା ମରିଥାଇ କହ। ତ ଇଟା ପହେଲା ବଡ଼ଖା ମା ଯେନ୍ଟା ମା ଲାଗି ବି ନୂଆ ହିଁ ଏ କହ। ତ ଦେଖୁନ୍, ଇଟା ପୁଡ଼ି ଘେ ଅଲଗେଇ ନେଇଥିଲିନ। ଆଉ ଇଟା ଇହାଦେକା ଦେଖୁନ୍, ଉଇଲ୍ ଶାଗ୍ ଦିଆ ହେଇଛେ ଏଥି, ଆଉ ଦେଇ ଦଉଛନ୍ ବେସଟ୍, ନୁନ୍ ଦଉଛନ୍ ଇହାଦେକା, ତାପରେ ବେସଟ୍ ଦେବେ। ଉଇଲ୍ ଶାଗ୍ ଦେଇକିରି ବିରି ବରା ବନା ହେଇଥିଲା, ବହୁତ ହି ବଢ଼ିଆ ଲାଗୁଥିଲା, ମସ୍ତ ଲାଗୁଥିଲା ପୁରା। ଆଉ ଏକଦମ୍ କେତେ ଘାକା ଘାକେ ବିରି ବରାକେ ବନେଇ ଦଉଥିଲେ, ଆପଣମାନେ ବି ଦେଖିବେ, ମାନେ କି ଡର୍ ଲାଗି ଯାଉଥିସି ଦେଖିଲେ କି କାହିଁ ତେଲ୍ ନା ଛିଚରି ଯିବ କହିକିରି ଏନ୍ତା ଡର୍ ଲାଗୁଥିସି। ବାକି ସେମାନଙ୍କୁ ହେନ୍ତା ଆଦତ୍ ଥିସି, ହରବର ହରବର ବନାବାର୍ କହ ମିସ୍ତ୍ରୀ ମାନଙ୍କୁ। ତ ଆମର୍ ଲାଗି ଯେନ୍ତା କି ଇହାଦେକା ଇନେ ନଅ କ୍ରିୟା କରୁଛୁଁ, ଶୀତଲ, ମାନେ ଆଉ କେତେ ଜାଗାନ 4 ଦିନେ ଶୀତଲ ଦେସନ୍, ତାର୍ପରେ 7 ଦିନେ ଶୀତଲ ଦେସନ୍, 9 ଦିନେ ଦେସନ୍। ତ ଆମର୍ ଥି ଇଟା ଆମେ 9 ଦିନେ ଦଉଛୁଁ। ଆଉ ଇ 9 ଦିନ ଥି କିନି ଯେନ୍ତା କି ଘରର୍ ଝି ବେଟି ମାନେ କିନି, କିଛି କିଛି ମିଠା ନେଇକରି ଆଏସନ୍, ମିଠା ନାଇଁ ହେଲେ ନମକିନ୍ ବି ସେମାନେ ଆନି ପାରୁଛନ୍। ତ କିଏ ଜିଲବି ଆନସନ୍, କିଏ ରସଗୁଲା ଆନସନ୍, କିଏ ବୁନ୍ଦି ଆନସନ୍, କିଏ ଆଉ କାଣା ଆନସନ୍, ମାନେ ଯେତ୍କିଟା ବେଟି ଥିବେ ଘରର୍ କହ ତ, ଗୁଟେ ଥିଲେ ତ, ଝନେ ଥିଲେ ତ ଗୁଟେ ପ୍ରକାରର୍ ହିଁ ନେଇକରି ଆସ୍ବେ। ଗୁଟେ ପ୍ରକାର ନା ଆନ୍ଲେ ଦୁଇ ପ୍ରକାର, ତିନ୍ ପ୍ରକାର, ଯେତେ ମାନେ ପ୍ରକାରର୍ ସେ ଆନି ପାରଲେ ମିଠା, ହେନ୍ତା ପ୍ରକାରେ ଅନା ହେସି ଘରକେ। ତ ଆମର୍ ଉର୍ମିଲା ଘରେ ଆନିଥିଲେ, ବୁନ୍ଦି ଆନିଥିଲେ, ଆଉ ଗୁଟେ ମୋର୍ ମାଇଁ ଘରେ, ମାନେ ମୋର୍ ମାଇଁଟା ଇମାନଙ୍କର୍ ନାନୀ କହ ତ, ତ ସେମାନେ ନେଇକରି ଆସିଥିଲେ ମହାରାଜପୁରର୍, ସେ ମାମୁଁ ଘରେ, ତ ସେମାନେ ଜିଲବି ନେଇକରି ଆସିଥିଲେ। ତ ଆପଣମାନଙ୍କୁ ଆଗକେ ସେ ଭିଡିଓଟା ଦିସ୍ବା, ପହେଲା ନୁଲେ ମୁଇଁ କହିଦଉଛେଁ। ତ ଦେଖିପାରୁଥିବେ କେତେ ହର୍ବର ହର୍ବର ବିରି ବରାକେ ଛାନି ଦଉଛନ୍, ମାନେ କି ତେଲ୍ରେ ପକେଇ ଦଉଛନ୍। ଆଉ ଇଟା ଗୁଟେ ପ୍ରକାର ମାନେ ଗୁଟେ କଥାଟେ ମତେ ଇନୁ ଜାନବାର୍ ଲାଗି ମିଲଲା, ଯେନ୍ତା କି ଇହାଦେକା ଦେଖୁନ୍, ଏତେ ହର୍ବର ହର୍ବର ବରାକେ ଦେଇ ଦଉଛନ୍, ବିରି ବରାକେ। ଆଉ କିନି ଦରକଚା ଦରକଚା ହେଇଯିବା, ଯେନ୍ତା କି କିନି ମାନେ ପୁରା ଲାଲ୍ ନା ହେଇପାରିଥିବା, ମାନେ କି ପୁରା ବରାଟା କିନି ସିଝି ନାଥିବା, ଭଲସେ ହେଇ ନାଥିବା। ଆଉ କିନି ତିନ୍ ଘାଏ ଚାର୍ ଘାଏ କରି କରି କିନି ସେ ବରାକେ ଅଲଗେଇ ଅଲଗେଇ କରି କିନି ଆଉ ଗୁଟେ ଜାଗାରେ ରଖିଦେଇଥିବେ। ଆଉ ଏକା ସାଙ୍ଗେ ଯେନ୍ ଚାରି ଘନାର ବରା ଥିବା କିନି, ଏକା ସାଙ୍ଗେ ଫିର୍ ତେଲ୍ରେ ପକେଇ ଦେସନ୍। ତ ସେଟା ବଢ଼ିଆ ସେ ପୁରା ସିଝି ବି ଯାଏସି, ମସ୍ତ ପୁରା ଲାଲ୍ ବି ହେସି। ତ ଏନ୍ତା କରସନ୍ ଜହ ଜହ ବନାଲେ ବୋଲିକରି ମୁଇଁ ଇଟା ଜାନ୍ଲି। ମୁଇଁ ଯେତେବେଲେ ଦେଖୁଥିଲି କିନି ମୁଇଁ କହୁଛେ କେନ୍ତା କା ବରାଟା ଭଲ୍ସେ ନି ହେଇପାରି, ଅଲଗେଇ ଦଉଛନ୍ କହିକିରି। ତାପରେ ଯେତେବେଲେ ମା ବତାଲେ କି ଏକା ସାଙ୍ଗେ ତିନ୍ ଘାଏ ଚାର୍ ଘାଏ ହେନ୍ତା ଛାନିଦେବେ, ଟିକେ ଟିକେ ସିଝା ବାଗେ, ତାର୍ ପରେ ସବୁକେ ଫେର୍ ଘାଏ ଦେଇକରି ଫେର୍ ଲାଲ୍ କରସନ୍ କହିଲେ, ଯେନ୍ଟା ଗୁଟେ ଦେଖବାର୍ ଲାଗି ମାନେ କି ଶିଖବାର୍ ଲାଗି ମିଲଲା କହ। ବେଶୀ ବେଶୀ ବଡ଼ା ବନାଲେ ଏନ୍ତା ହେସି। ଦେଖୁନ୍, ଟିକେ ଟିକେ ପନରା ଅଛେ, ଅଲଗେଇ ଦଉଛନ୍। ଆଉ ତାର୍ ପରେ ଦେଖୁନ୍, ଏକା ସାଙ୍ଗେ ଯେତ୍କି ବଡ଼ା ଛାନିଥିଲେ ସବୁକେ ଦେଇ ଦେଇଛନ୍, ଯେନ୍ଟା ଇହାଦେକା ଭଲ୍ସେ ସିଝବା ଆଉ ଲାଲ୍ ଲାଲ୍ ହେଇକରି ଯେନ୍ଟା ଖାଇବାର୍କେ ବି ମସ୍ତ କୁରୁମ୍ କୁରୁମ୍ ଲାଗୁଥିଲା ଆଉ ବଢ଼ିଆ ବି ଲାଗୁଥିଲା। ତ ସାଙ୍ଗମାନେ, ବିରି ଦେଇଥିଲୁ ଆମେ 1.5 କେଜି ଆଉ ଚଉଲ୍ ଥିଲା, ଯେନ୍ଟା କି ସୁସେଟି ଚଉଲ୍ ଆମର୍ ଓଡ଼ିଶାନ ମିଲ୍ସି, ସେ ଚଉଲ୍ ଦିଆ ହେଇଛେ ଇ ଜାଗାନ କେଜି। ତ 2.5 କେଜିର ଇଟା ବଡ଼ା ବନା ହେଇଥିଲା। ଆଉ ତ ଆପଣମାନେ କେନ୍ତା ପ୍ରକାରେ ବନାସନ୍, କେତେ ମାତ୍ରାରେ ଚଉଲ୍, କେତେ ମାତ୍ରାରେ ବିରି ଦେସନ୍, ସେଟା ବତାବେ। ଆମେ ଯେନ୍ତା ପ୍ରକାରେ ବନେଇଛୁଁ, ଆପଣମାନଙ୍କୁ ଦେଖାଲୁ। ତ ସାଙ୍ଗମାନେ, ଦେଖୁନ୍, ଇହାଦେକା ଇଟା ମୋର୍ ମାଇଁ ଘରେ ଆସିଲେ ଆଉ ଇଟା ମୋର୍ ବହେନ୍ ପ୍ରିୟା, ଛୋଟେ, ଆଉ ଦୁଇଟା ତାର୍ନୁ ଉପରେ ଅଛନ୍, ଯେନ୍ ମାନେ କି ବିହା ହେଲେନ କହ, ଗୁଟେ ବାବୁ। ଇଟା ମହେରାଜପୁରର୍ ମାଇଁ ଘରେ ଇଟା ଆସିଲେ। ତାର୍ପରେ ଦେଖୁନ୍, ଆମର୍ ଉର୍ମିଲା ଘରେ ହିଁ ହେସ୍ଟା ହିଁ ଆସିଥିଲେ, ପହଞ୍ଚୁଥିଲେ। ତ ଇଟା ଗୋଡ଼୍ ଧୋଉଛନ୍ ଆଉ ତାକର୍ ଭାଇ ଦାଦାମାନଙ୍କୁ ଗୋଡ଼୍ ଧୋଇବାର୍ ଲାଗି ଖୋଜୁଥିଲେ ସେ। ତ ମା'କେ ପହେଲା ଇଟା ଗୋଡ଼୍ ଧୋଉଛନ୍, ଶାଢ଼ୀ ଗୁଟେ ଗୁଟେ ଆନିଥିଲେ ମା'ର୍ ଲାଗି। ତ ଇଟା ମା'କେ ଦେଲି ଆଉ ତାର୍ ପରେ ତାକର୍ ଭାଇକେ, ତାକର୍ ଦାଦାକେ। ଉପରେ, ଉପରେ, ଏନେ ଫୋନ୍ ବନା ପାଇଏ। ତାରପରେ ଦେଖୁନ୍, ଇଟା ମିଠା ମାନେ ଜିଲବି, ଇଟା ମାମୁଁ ଘରେ ନେଇକରି ଆସିଥିଲେ। ଆଉ ତାରପରେ ବୁନ୍ଦି, ଇଟା ଆମର୍ ଉର୍ମିଲା ନେଇକରି ଆସିଥିଲେ। ଆଉ ଲିଆ କରିଥିଲୁ, ଆଉ ସୁଜିର ତିଖ୍ରି ବନା ହେଇଥିଲା, ଆଉ ପୁଡ଼ି, ଆଉ ବରା ଯେନ୍ଟା ଆପଣମାନେ ଦେଖିଲେ। ତ ଦେଖୁନ୍, ଏଟା ସମକୁରାର ଘରୁ ଏଟା ରାଖୀ ଆନିଥିଲେ ନ ଖାଇବାର୍ ଲାଗି, ଶୀତଲ ଖାଇବାର୍ ଲାଗି। ଚଟନି ଟିକେ ଟିକେ ଖାଇ ଦେଇଛନ୍ ରେ। ଚଟନି ଟିକେ ଟିକେ ଖାଇ ଦେଇଛନ୍। ଆଉ ତାରପରେ ଦେଖୁନ୍, ଏଟା କାଣା କାଣା ଆମେ ବନେଇଥିଲୁ, ଏନ୍ତା କି ଏଠି ଖିରି, ଲିଆ, ବୁନ୍ଦି, ପୁଡ଼ି, ଚଟନି ବି ଥିଲା, ଆଉ ଜିଲପି, ବରା, ଏତ୍କି ସବୁ ଥିଲା ଆମର୍ ଶୀତଲ, ନଅ ଶୀତଲରେ। ତ ଯେତ୍କି ଖାଇବାର୍ ଲାଗି ଆମେ ଡାକିଥିଲୁ କି ସମସ୍ତଙ୍କର ଘରେ ଆସିଥିଲେ, ଖାଇକିରି ଗଲେ। ଏଇଟା ଆମେ ସଭେ ବସିଛୁ ଆହାଦିକା। ତ ସାଙ୍ଗମାନେ, ଇ ନଅ ଶୀତଲ ଇଥିରେ କିନି ଆମର୍ ଯଦି କିଛି ଭୁଲ୍ ଚୁକ୍ ଥିବା ତ ଆପଣମାନେ ନିଶ୍ଚୟ ବତାବେ, କାଏଁ ବେଲେ ଆମର୍ ଲାଗି ଇଟା ପହଲା ଏ, ଆଉ ମା ଲାଗି ବି ପହଲା ଏ। ହେନ୍ତା କିଛି ଆମେ ନାଇଁ ଜାନିଥାଇ, ଯେନ୍ତା କି ଆମର୍ ଜାତି ମାନଙ୍କୁ ପଚରି ପୁଚରା କରି କେନ୍ତା କରାହେସି, କାଣା କରାହେସି, ସବୁ ଜିନିଷ୍କେ ପଚରି କରି ହିଁ କରାହଉଛି। କିଛି ନାଇଁ ଜାନି ବେଲେ ତ ନାଇଁ ପଚରାଲେ ତ ଜିନିଷ୍ଟେ କରି ନାଇଁ ହୁଏ ନା। ଆଉ 7 ନମ୍ବର ଶୀତଲ ହଉ କି 9 ନମ୍ବର ଶୀତଲ ହଉ, ଯାହାର ଯେତ୍କି ହେଲା ଏନ୍ତା ବନା ଯାଏସି ପିଠା ପନା, ମିଠା ଆଉ ଶୀତଲ ଦେସନ୍। ତ ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓଟା ସାଙ୍ଗମାନେ? ଆଶା କରିଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଯେ ଆପଣମାନେ କହେବେ ଆଉ ଲାଇକ୍ ସେୟାର କରବାର୍ ଲାଗି ବିଲକୁଲ ନା ଭୁଲବେ। ଚ୍ୟାନେଲ୍ ଯଦି ଆପଣମାନେ ନୂଆ ଅଛନ୍ ଆମର, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୂଲରୁ ସେ ଯେ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ସାଙ୍ଗମାନେ। ତ ବହୁତ ଜଲ୍ଦି ଆପଣମାନଙ୍କର ପାସ୍କେ ମୁଇଁ ଫିର୍ ଦଶକର୍ମ ଦିନର ଭିଡ଼ିଓ ନେଇକରି ଆସ୍ମି। ଆଉ ଭିଡ଼ିଓ ମାନେ କିନି ଆସ୍ବାଟା ଲେଟ୍ ବି ହେବା, କାଏଁ ବେଲେ ଆମର୍ ଗାଁରେ ନେଟୱାର୍କ ପ୍ରୋବ୍ଲେମ୍। ତ ରହେଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।